ହାଏ ଷ୍ଟୁଡେଣ୍ଟ, କେନ୍ତା ଅଛ ପିଲେ? ପିଲେ, ଆଜି ଆମେ ବହୁତ ଇମ୍ପୋର୍ଟାଣ୍ଟ ଚାପ୍ଟର ଗୁଟେ ପଢ଼ମା, ପଲ୍ୟୁସନ୍, ବୁଝେଲା, ଯେନ୍ଟା କି ବି.ଏଡ୍ ପଏଣ୍ଟ ଅଫ୍ ଭ୍ୟୁରୁ ବି ବହୁତ ଇମ୍ପୋର୍ଟାଣ୍ଟ ଏ। ପିଲେ, ଇନୁ ବହୁତ କ୍ୱେଶ୍ଚିନ୍ ଆସି, ତ ଭଲସେ ପଢ଼ବ, ବୁଝିହେଲା? ତ ଦେଖ, ପଲ୍ୟୁସନ୍ ବେଲେ କାଁଟା? ଯେନ୍ସି ବି ଜିନିଷ୍ ତାର୍ ଅନଡିଜାରେବଲ୍ ଚେଞ୍ଜ ହଉଛେ, ବୁଝିହେଲା, ଅନୱାଣ୍ଟେଡ୍ ଚେଞ୍ଜ ହଉଛେ ଏନଭାୟରମେଣ୍ଟରେ, ବେଲେ ସେଟାକେ ଆମେ କାଣା କହେସୁଁ? ପଲ୍ୟୁସନ୍। ପଲ୍ୟୁସନ୍ ଆମେ ଛୋଟ୍ ବେଲୁ ପଢ଼ି ପଢ଼ି ଆସୁଛୁଁ ପିଲେ, ସେଟା କାଏ ଆର୍ କିଛି ନି ସେ। ତ ଦେଖ, any undesirable change in the physical, chemical or biological features of air, land and water is called pollution. ଯେନ୍ସି ବି ଅନଡିଜାରେବଲ୍ ଚେଞ୍ଜ ଯଦି ଫିଜିକାଲି, କେମିକାଲି ଅର୍ ବାୟୋଲୋଜିକାଲି ହେଲା ପିଲେ ଏନଭାୟରମେଣ୍ଟରେ, ବେଲେ ସେଟାକେ ଆମେ କାଣା କହେସୁଁ? ପଲ୍ୟୁସନ୍। ଏତ୍କି କ୍ଲିୟର୍? ତ ପିଲେ, ପଲ୍ୟୁସନ୍କେ ଯେନ୍ ଏଜେଣ୍ଟ ମାନେ କ୍ରିଏଟ୍ କରସନ୍, ଯେନ୍ ଏଜେଣ୍ଟ ଦ୍ୱାରା ପଲ୍ୟୁସନ୍ କ୍ରିଏଟ୍ ହେସି, ସେଟାକେ ଆମେ କାଣା କହେସୁଁ ପିଲେ? ପଲ୍ୟୁଟେଣ୍ଟ। ବୁଝିହେଲା? ପଲ୍ୟୁସନ୍କେ ଯେନ୍ ଏଜେଣ୍ଟ କ୍ରିଏଟ୍ କରସି, ସେଟା ହେଲା ପଲ୍ୟୁଟେଣ୍ଟ। ଦେଖ, ଲେଖା ହେଇଛେ, any agent that is physical, chemical, biotic or non-living that are responsible for undesirable change is called pollutant. Example କାଁଟା? Heat, noise, SO2। ବୁଝିହେଲା? ପିଲେ, କେନ୍ ଦିନ କେଁଟା ହେଲା, କେନ୍ ଆକ୍ଟ ଆସ୍ଲା, କେନ୍ ଦିନ କେଁ ଡେ ପଡ଼୍ସି, ଇନୁ ବହୁତ କ୍ୱେଶ୍ଚିନ୍ ଆସ୍ସି ପିଲେ, ତ ତମକେ ସବୁ ଜିନିଷ୍ ସୋର୍ ରଖବାକେ ପଡ଼ବା। ତ ଦେଖ, ଏନଭାୟରମେଣ୍ଟ ପ୍ରୋଟେକ୍ସନ୍ ଆକ୍ଟ କେବେ ହେଇଥିଲା? 1986ରେ। କେବେ ପିଲେ? 1986। ମୋର୍ ସାଙ୍ଗେ କହ, ଏନଭାୟରମେଣ୍ଟାଲ ପ୍ରୋଟେକ୍ସନ୍ ଆକ୍ଟ 1986। କେଁଥି ଲାଗି ପିଲେ ଇ ଆକ୍ଟକେ ଦିଆ ହେଇଥିଲା? To protect and improve the quality of environment. ପିଲେ, ଏନଭାୟରମେଣ୍ଟକେ ପ୍ରୋଟେକ୍ଟ କରବା ଲାଗି ଆରୁ ତାର୍ କ୍ୱାଲିଟିକେ ଇମ୍ପ୍ରୁଭ୍ କରବା ଲାଗି, ବୁଝିହେଲା? ଆର୍ ଏନଭାୟରମେଣ୍ଟ ବାବଦରେ ଆମେ ଜାନବା ଲାଗି ବହୁତ କିଛି ପିଲେ। ଏନଭାୟରମେଣ୍ଟ ଏବେ ଧୀରେ ଧୀରେ ଡେଷ୍ଟ୍ରୟ ହେଇଯାଉଛେ, ତ ତାକେ ପ୍ରୋଟେକ୍ଟ କରବା ଲାଗି ଗୁଟେ ଆକ୍ଟ ବାହାର କରାହେଲା, ସେଟା ହେଲା ଏନଭାୟରମେଣ୍ଟ ପ୍ରୋଟେକ୍ସନ୍ ଆକ୍ଟ। ବୁଝିହେଲା? ପିଲେ ଦେଖ, ଏବେ ପଢ଼ମା air pollution. Air pollution can cause injury to all living organism. ଆମେ ଏଟା ଜାନିଛୁଁ ପିଲେ କି କାଁଟା, ଏୟାର ପଲ୍ୟୁସନ୍ ଯଦି ହେଲା ବେଲେ ଲିଭିଂ ଅର୍ଗାନିଜିମ୍ ମାନକର୍ ଉପରେ ବହୁତ ପ୍ରଭାବ ପଡ଼୍ସି। ଏନ୍ତି କି ଆମର୍ ରେସ୍ପିରେଟୋରୀ ଅର୍ଗାନ୍କେ ବି ଡ୍ୟାମେଜ୍ କରିପାରବା ଏୟାର ପଲ୍ୟୁସନ୍। ବୁଝିପାରଲ? Industries are released particulate and gaseous air pollutants. These pollutants must be separated and removing particulate matters by following ways. ତ ପିଲେ, ଇଣ୍ଡଷ୍ଟ୍ରିରୁ କାଁଟା ହାର୍ମଫୁଲ୍ ଗ୍ୟାସ୍ ମାନେ ରିଲିଜ୍ ହେସି, ଏଟା ଆମେ ଜାନିଛୁଁ, ଯେନ୍ଟା କି ଏୟାର ପଲ୍ୟୁସନ୍ କରବାରେ ବହୁତ ହେଲ୍ପ କରସି। ବୁଝିହେଲା କି ନି ପିଲେ? ଏୟାର ପଲ୍ୟୁସନ୍ ଲାଗି ବହୁତ ହେଲ୍ପ କରସି କାଁଟା କି ଯେନ୍ ଗ୍ୟାସ୍ ମାନେ କେନୁ ରିଲିଜ୍ ହେସି? ଇଣ୍ଡଷ୍ଟ୍ରିରୁ। ସେଥିର୍ ଲାଗି ଏୟାର ପଲ୍ୟୁସନ୍ ହେସି। ଆର୍ ସେ ଏୟାର ପଲ୍ୟୁସନ୍କେ ପିଲେ ରିମୁଭ୍ କରବା ଲାଗି କେତେଟା ମେଥଡ଼୍ ଅଛେ, ବୁଝିହେଲା? ସେ ପାର୍ଟିକୁଲେଟ୍ ମ୍ୟାଟର୍କେ ରିମୁଭ୍ କରବା ଲାଗି କେତେଟା ମେଥଡ଼୍ ଅଛେ। ତ ଦେଖ, ଫାର୍ଷ୍ଟ କାଁଟା? ଇଲେକ୍ଟ୍ରୋଷ୍ଟାଟିକ୍ ପ୍ରେସିପିଟେଟର୍। କାଁଟା? ଇଲେକ୍ଟ୍ରୋଷ୍ଟାଟିକ୍ ପ୍ରେସିପିଟେଟର୍। ଏଟା କାଣା କରସି ପିଲେ? 99% ପାର୍ଟିକୁଲେଟ୍ ମ୍ୟାଟର୍କେ ରିମୁଭ୍ କରସି। କେନୁ? ଥର୍ମାଲ୍ ପାୱାର ପ୍ଲାଣ୍ଟନୁ। କେନୁ? ଥର୍ମାଲ୍ ପାୱାର ପ୍ଲାଣ୍ଟନୁ 99% ପାର୍ଟିକୁଲେଟ୍ ମ୍ୟାଟର୍କେ ରିମୁଭ୍ କରସି। ପିଲେ, ପାର୍ଟିକୁଲେଟ୍ ମ୍ୟାଟର୍ ବେଲେ କାଁଟା ବଲବ ଏବେ? ପିଲେ, ପାର୍ଟିକୁଲେଟ୍ ମ୍ୟାଟର୍ ବେଲେ ହେଲା ଯେନ୍ ପାର୍ଟିକିଲ୍ ମାନେ ଏନଭାୟରମେଣ୍ଟରେ ମିକ୍ସ ହେଇକିନା ଅଛେ, ମିକ୍ସଚର୍ ଆକାରରେ, ବୁଝିହେଲା? ସେଟାକେ ଆମେ କହେସୁଁ ପାର୍ଟିକୁଲେଟ୍ ମ୍ୟାଟର୍। ତ ପିଲେ, ନେକ୍ସଟ କାଁଟା? ସ୍କ୍ରବର। କାଁଟା? Scrubber. Remove gases like SO2 as exhaust pass through a spray of water. ତ ପିଲେ, ସ୍କ୍ରବର କାଁଟା କରସି? SO2କେ ରିମୁଭ୍ କରସି, ବୁଝିହେଲା? କେନ୍ତା କରି ସୋର୍ ରଖବ ତମେ? S for scrubber, S for SO2। ବୁଝିହେଲା? ଏତ୍କି କ୍ଲିୟର୍? ନେକ୍ସଟ ଦେଖ, କ୍ୟାଟାଲିଟିକ୍ କନଭର୍ଟର। କାଁଟା? କ୍ୟାଟାଲିଟିକ୍ କନଭର୍ଟର। ପିଲେ, କ୍ୟାଟାଲିଟିକ୍ କନଭର୍ଟର ତମେ ଶୁନି ବି ଥିବ, କେନେ ଲାଗିଥିସି ଏଟା? ଆମର୍ ଗାଡ଼ି ମାନକର୍ ନେ, ଅଟୋମୋବାଇଲ୍ସ ନେ, ବୁଝିହେଲା କି ନି? କେନ୍ଥି ଲାଗି ଲାଗିଥିସି, ସେଟା ଆମେ ପଢ଼ମା। ଦେଖ, it have expensive metal, that is platinum, palladium and rhodium as catalyst. ତ ପିଲେ, କ୍ୟାଟାଲିଟିକ୍ କନଭର୍ଟର ଗୁଟେ କ୍ୟାଟାଲିଷ୍ଟ ହିସାବେ କାମ୍ କରସି, ବୁଝିହେଲା? ଆର୍ ସେଟା କେନ୍ଥିନୁ ବନିଥିସି? ପ୍ଲାଟିନମ୍, ପାଲାଡିୟମ୍ ଅର୍ ରୋଡିୟମ୍ ମେଟାଲ୍ ନୁ। ଏତ୍କି କ୍ଲିୟର୍ ହେଲା? ଇନୁ କ୍ୱେଶ୍ଚିନ୍ ବନି ପାରବା ପିଲେ କି କାଁଟା କ୍ୟାଟାଲିଟିକ୍ କନଭର୍ଟର କେନ୍ ମେଟାଲ୍ରୁ ବନସି? ପିଲେ, ଏଟା କେନ୍ଥି ଲାଗି ଲଗା ହେଇଥିସି? Fitted into automobiles for reducing emission of poisonous gas. ପିଲେ, ଯେନ୍ ଏୟାର ପଲ୍ୟୁସନ୍ରେ ପଏଜନସ୍ ଗ୍ୟାସ୍ ମାନେ ରିଲିଜ୍ ହେସି, ତାର୍ ଏମିସନ୍କେ ରିଡ୍ୟୁସ୍ କରବା ଲାଗି କାଣା କରାହେସି? କ୍ୟାଟାଲିଟିକ୍ କନଭର୍ଟରକେ ଅଟୋମୋବାଇଲ୍ସରେ ଲଗାହେସି। ଏତ୍କି କ୍ଲିୟର୍ ହେଲା ପିଲେ? ଆଗକେ ପଢ଼ମା। Here, unburned hydrocarbons are converted into CO2 and water, and CO and nitric oxide are changed to CO2 and N2. ତ ପିଲେ, ଇନ କାଁଟା ହେସି? କ୍ୟାଟାଲିଟିକ୍ କନଭର୍ଟର ହାଇଡ୍ରୋକାର୍ବନ ଯେନ୍ ଥିସି, ଅନବର୍ଣ୍ଣ ହାଇଡ୍ରୋକାର୍ବନ, ସେଟାକେ କାର୍ବନ ଡାଇଅକ୍ସାଇଡ୍ ଆର୍ ୱାଟରରେ କନଭର୍ଟ କରସି, ବୁଝିହେଲା? ଆର୍ କାର୍ବନ ମୋନୋକ୍ସାଇଡ୍ ଆର୍ ନାଇଟ୍ରିକ୍ ଅକ୍ସାଇଡ୍ ଯେନ୍ ଥିସି, ସେଟାକେ କାର୍ବନ ଡାଇଅକ୍ସାଇଡ୍ ଆରୁ ନାଇଟ୍ରୋଜେନ୍ ଗ୍ୟାସ୍ରେ କନଭର୍ଟ କରସି। ଏତ୍କି କ୍ଲିୟର୍ ହେଲା? ଆର୍ ଥରେ ମୋର୍ ସାଙ୍ଗେ କହ କି କାଁଟା, କ୍ୟାଟାଲିଟିକ୍ କନଭର୍ଟର ଅନବର୍ଣ୍ଣ ହାଇଡ୍ରୋକାର୍ବନକେ CO2 ଆରୁ ୱାଟରରେ କନଭର୍ଟ କରସି, ବୁଝିହେଲା? ଆରୁ କାର୍ବନ ମୋନୋକ୍ସାଇଡ୍ ଆର୍ ନାଇଟ୍ରିକ୍ ଅକ୍ସାଇଡ୍କେ କାର୍ବନ ଡାଇଅକ୍ସାଇଡ୍ ଆର୍ ନାଇଟ୍ରୋଜେନ୍ରେ କନଭର୍ଟ କରସି। ଏବେ ପଢ଼ମା ପିଲେ, ଦେଖ, ଏୟାର ଆକ୍ଟ। କାଁଟା? Air act. Air pollution ପଢ଼ନୁ, ତ ଏୟାର ଆକ୍ଟ ବି ପଢ଼ମା କି ଏୟାର ଆକ୍ଟ କେବେ ଦିଆ ହେଇଥିଲା? 1981ରେ, ବୁଝିହେଲା? 1981ରେ। କେଁ କରବା ଲାଗି? Prevention and control of pollution. ପିଲେ, ଏୟାର ପଲ୍ୟୁସନ୍ ଯେନ୍ ହଉଛେ, ତାକେ ପ୍ରିଭେଣ୍ଟ ଆର୍ କଣ୍ଟ୍ରୋଲ କରବା ଲାଗି ଇ ଆକ୍ଟ ଦିଆ ହେଇଥିଲା। But was amended in 1987 to include noise as an air pollution. But ପିଲେ, ନଏଜ୍ ପଲ୍ୟୁସନ୍ ତମେ ଶୁନିଥିବ, ବୁଝିହେଲା କି ନି? ତ ସେ ଯେନ୍ ନଏଜ୍ ପଲ୍ୟୁସନ୍ ଶୁନୁଛ, ସେ ନଏଜ୍କେ ଏୟାର ପଲ୍ୟୁସନ୍ରେ କାଣା କରାହେଲା? ଇନକ୍ଲୁଡ୍ କରାହେଲା। କେତେନେ? 1987ନେ, ବୁଝିହେଲା? ଏନଭାୟରନମେଣ୍ଟ ଆକ୍ଟ କେବେ ଦିଆ ହେଇଥିଲା? 1986। ଏୟାର ଆକ୍ଟ କେବେ? 1981। ଆର୍ ନଏଜ୍କେ କେବେ ଇନକ୍ଲୁଡ୍ କରାହେଲା ଏୟାର ପଲ୍ୟୁସନ୍ରେ? 1987। ସବୁ ସୋର୍ ରହେବା। ଚାଲ, ଏବେ ପଢ଼ମା, ଦେଖ, noise pollution. Noise is undesirable high level of sound. କାଁଟା? ଆମେ ଜାନିଛୁ ପିଲେ, ନଏଜ୍ ବେଲେ କାଁଟା? ଯେନ୍ ହାଇ ଭଲ୍ୟୁମ୍ର ଯେନ୍ ଆମର୍ କାନ୍କେ ଯେନ୍ଟା କି ଶୁନି ନି ହେ, ବୁଝିହେଲା? ସେଟାକେ ଆମେ କାଣା କହେସୁଁ? ନଏଜ୍। ହାଇ ପିଚ୍, ହାଇ ଲେଭେଲ୍ର ପିଚ୍, ବୁଝିହେଲା କି ନି? ସେଟାକେ ଆମେ କହେସୁଁ noise. It causes psychological, physiological and emotional disturbances and anxiety. ପିଲେ, ଏବେ ତମେ ପଢ଼ୁଥିବ ଧ୍ୟାନ ଦେଇକରି, ଆରୁ ତମର୍ ସାଇଡ଼୍ରେ କି ତମର୍ ଘର୍ ସାଇଡ଼୍ନେ ଗୁଟେ ବିହାଘର୍ ଚାଲିଥିବା, ଆରୁ ପୁରା ଲାଉଡ୍ ସ୍ପିକର୍ନେ ଡିଜେ ବାଜୁଥିବା, ତ ତମେ ପଢ଼ି ପାରବ କେଁ? ନାଇଁ ପଢ଼ି ପାର। ତମର୍ ଲାଗି ସେଟା ନଏଜ୍ କ୍ରିଏଟ୍ କରବା, ବୁଝିହେଲା କି ନି? ତ ଏଟା କାଣା କରସି? ଇମୋସନାଲ୍, ଫିଜିକାଲ୍, ସାଇକୋଲୋଜିକାଲ୍, ଏଟା ମାନକର୍ ଏନ୍ଜାଇଟି କ୍ରିଏଟ୍ କରସି, ଡିଷ୍ଟର୍ବାନ୍ସ କ୍ରିଏଟ୍ କରସି, ବୁଝିହେଲା? It also causes permanent damage to ear drum. ତ ପିଲେ, ନଏଜ୍ ଥରେ ଥରେ ପରମାନେଣ୍ଟ ଡ୍ୟାମେଜ୍ ବି କରସି। କାଣାକେ? ଆମର୍ ଇୟର୍କେ। କେତେବେଲେ ପରମାନେଣ୍ଟ ଡ୍ୟାମେଜ୍ କରସି? ଯେତେବେଲେ ପିଲେ ସାଉଣ୍ଡ କାଁଟା ହେବା, 150 ଡେସିବଲ୍ ନୁ ଅଧିକା ହେବା। କାଁଟା? 150 ଡେସିବଲ୍ ନୁ ଅଧିକା ହେବା। ଏତ୍କି କ୍ଲିୟର୍ ହେଲା? ଏବେ ନଏଜ୍କେ କେନ୍ତା କଣ୍ଟ୍ରୋଲ୍ କରମୁ, ତାର୍ ମେଥଡ଼ ପଢ଼ମା। Control method: use of sound absorbent material or by muffling noise. ତ ପିଲେ, ନଏଜ୍ କଣ୍ଟ୍ରୋଲ୍ କରବା ଲାଗି ଆମେ କାଣା କରମୁ? ସାଉଣ୍ଡ ଆବଜର୍ବେଣ୍ଟ ମେଟେରିଆଲ୍କେ ୟୁଜ୍ କରମୁ, ବୁଝିହେଲା? Or by muffling noise. Muffling noise ବେଲେ କାଣା ପିଲେ? ଥିଏଟର୍ ମାନେ ତମେ ଦେଖିଛ, ଥିଏଟର୍ ଯାଇଥିବ ବି ମୁଭି ଦେଖବା ଲାଗି, ବୁଝିହେଲା? ତ ପିଲେ, ଗୁଟେ ଜିନିଷ୍ ଅନୁମାନ କରିଥିବ, ଥିଏଟର୍ ଭିତରେ ଯେତେ ସାଉଣ୍ଡ ଦଉଥୁ, ଯେତେ ଆବାଜରେ ବି ତମେ ମୁଭି ଦେଖୁଥ, ବାହାରକେ ଆସଲେ ସାଉଣ୍ଡ ଦେସି କେଁ? ନାଇଁ ଦିଏ। ହେଟା କେନ୍ଥି ଲାଗି ପିଲେ? ହେନ କାଣା ଲାଗିଥିସି? ନଏଜ୍ ମଫଲିଂ, ବୁଝିହେଲା? କି ଭିତରେ ଯେତେ ବି ସାଉଣ୍ଡ ଦଉଥାଉ, ବାହାରେ ଟିକେ ବି ସାଉଣ୍ଡ ନି ଆସେ। ଏଟା ଥିଏଟର ମାନକର୍ ନେ ୟୁଜ୍ ହେସି। ତ ପିଲେ, ନଏଜ୍‌କେ ପ୍ରିଭେଣ୍ଟ କରବା ଲାଗି ଆମେ ନଏଜ୍ ମଫଲିଂ ବି ୟୁଜ୍ କରିପାରମୁ। Restricted use of loudspeaker or crackers. Loud speaker ଆର୍ କ୍ରେକର୍ସକେ ବି ରେଷ୍ଟ୍ରିକ୍ଟ କରିପାରମୁ, ବୁଝିହେଲା? ଏଟା ହେଲା ତାର୍ କଣ୍ଟ୍ରୋଲ ମେଥଡ଼। ଏବେ ପଢ଼ମା ପିଲେ ଦେଖ, ୱାଟର ପଲ୍ୟୁସନ୍। ପିଲେ, ଛୋଟ୍ ବେଲେ ଆମେ କାଣା ପଢ଼ିଛୁଁ? ୱାଟର ପଲ୍ୟୁସନ୍ ବେଲେ ୱାଟରରେ ଯଦି ଅନୱାଣ୍ଟେଡ଼ ଜିନିଷ୍ ଯେନ୍ଟା ବି ପଡ଼ିଗଲା ବେଲେ ୱାଟର ପଲ୍ୟୁଟ୍ ହେଇଯାଏସି, ବୁଝିହେଲା? ତ ଦେଖ, any undesirable change in physical, chemical and biological properties of water resulting the water unfit for human use and growth and development of aquatic organism is called water pollution. ତ ପିଲେ, ଯେନ୍ସି ବି ଅନଡିଜାରେବଲ୍ ଚେଞ୍ଜ, ସେଟା ଫିଜିକାଲି, କେମିକାଲି ଅର୍ ବାୟୋଲୋଜିକାଲି ହେଇଥାଉ, ସେଟା କାଁଟା ଯଦି ୱାଟର୍ ନେ ଦେଖାଗଲା ବେଲେ କି କାଣା ହେସି? ୱାଟର୍ ପଲ୍ୟୁଟ୍ ହେସି, ୱାଟର୍ ପଲ୍ୟୁସନ୍ ହେସି। ଆର୍ ସେଟା ସେ ୱାଟର୍ କାଣା ପିଲେ, ଲିଭିଂ ଅର୍ଗାନିଜିମ୍ ଆର୍ ହ୍ୟୁମାନ୍ ମାନକର୍ ଲାଗି ଅନଫିଟ୍ ଏ, ବୁଝିହେଲା? ତ ସେଟାକେ ଆମେ କହେସୁଁ water pollution. Due to such activities of human, the pond, lake, river, estuaries and ocean become polluted. ତ ପିଲେ, ଇ ଆକ୍ଟିଭିଟି ମାନକର୍ ଲାଗି କାଣା ହେସି? ପଣ୍ଡ, ଲେକ୍, ରିଭର, ଏଷ୍ଟୁଆରି, ଓସେନ୍‌ର ୱାଟର୍ ମାନେ ପଲ୍ୟୁଟ୍ ହେସି। ପିଲେ, ଏଷ୍ଟୁଆରି ବେଲେ କାଣା ଏବେ ପଚରାବ। Transition zone between two water body ବେଲେ ଏବେ ପିଲେ, ଏଟା ଓସେନ୍‌ର ୱାଟର୍ ଥିବା ଗୁଟେ ସାଇଡ୍, ଆର୍ ଗୁଟେ ସାଇଡ୍ କାଣା? ରିଭରର ୱାଟର୍, ଯେନ୍ଟା ଗୁଟେ ଜାଗାନେ ଆସିକିନା ମିଶୁଥିବେ, ତାର୍ ମଝି ଜୋନ୍‌କେ ଆମେ କାଣା କହେସୁଁ? ଏଷ୍ଟୁଆରିଜ୍। ଏତ୍କି କ୍ଲିୟର୍ ହେଲା ପିଲେ? ନେକ୍ସଟ ପଢ଼ମା ଦେଖ, ୟୁଟ୍ରୋଫିକେସନ୍। ୟୁଟ୍ରୋଫିକେସନ୍ ବେଲେ କାଣା ପିଲେ, ସୁରକ୍ଷିତ ଏଜେଡ୍ ଅଫ୍ ଲେକ୍, ମାନେ ବହୁତ ଏଜ୍ ହେଇଗଲା, ମାନେ ବହୁତ ଟାଇମ୍ ହେଇଗଲା କି ବେଲେ ସେଟାକେ ଆମେ କାଣା କହେସୁଁ? ୟୁଟ୍ରୋଫିକେସନ୍। ତମେ ଡାଇରେକ୍ଟ ମିନିଂ ବୁଝ ପିଲେ, ୱାଟର୍ ପଲ୍ୟୁସନ୍ ଯେନ୍ ହେସି, ତାର୍ ଲାଗି ଏକା ୱାଟର୍ ଲେକ୍ ମାନେ, ରିଭର୍ ମାନେ ଜଲ୍ଦି ଏଜେଡ୍ ହେଇଯାଏସି, ତାର୍ କିଛି ୱାଟର୍‌ର କିଛି ପ୍ରପର୍ଟିଜ୍ ନାଇଁ ରହେନା, ୱାଟର୍ ପଲ୍ୟୁସନ୍ ହେଇଯାଏସି। ତ ସେଟାକେ ଆମେ କହେସୁଁ ପିଲେ ୟୁଟ୍ରୋଫିକେସନ୍। ଏତ୍କି କ୍ଲିୟର୍? ପିଲେ, ୱାଟର୍ ଆକ୍ଟ କେବେ ଆସିଥିଲା? 1974। କେବେ? 1974। ଏଟା ମାନେ ସବୁ ସୋର୍ ରଖବାକେ ପଡ଼ବା ପିଲେ ତମକେ। Water Act, Air Act, Environment Act, ବୁଝିହେଲା କି ନି? ତ ଦେଖ, ଏବେ କାଁଟା ପଢ଼ମା? Biological oxygen demand. କେନ୍ଟା? Biological or biochemical oxygen demand. ପିଲେ, ତମକେ ସିମ୍ପଲ୍ ୱେରେ ବୁଝେଇ ଦଉଛେଁ। ଦେଖ, ଏ ଡାଇଗ୍ରାମ ଥ୍ରୁରେ ଗୁଟେ ରିଭରରେ ୱାଟର୍ ଅଛେ ପିଲେ, ବୁଝିହେଲା? ତ ଏନ୍ତା ନର୍ମାଲ୍ ୱାଟର୍ ଅଛେ, ସେନେ ଆମେ ଯଦି କଚରା ଫିକି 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 ଗନୁ, ବୁଝିହେଲା? ତ ସେ ୱାଟର୍ ପଲ୍ୟୁଟ୍ ହେଲା। ସେ ୱାଟର୍ ପଲ୍ୟୁଟ୍ ଯେନ୍ ହେଇଛେ, ସେଟାକେ ପିଲେ ମାଇକ୍ରୋ ଅର୍ଗାନିଜିମ୍ ମାନେ ହେନ ରହୁଛନ୍। ତ ସେ ମାଇକ୍ରୋ ଅର୍ଗାନିଜିମ୍ ମାନେ ସେ ପଲ୍ୟୁସନ୍‌କେ ଖାଏବେ, ତ ସେ ମାଇକ୍ରୋ ଅର୍ଗାନିଜିମ୍ ଲାଗି ଅକ୍ସିଜେନ୍ ଦରକାର୍ ହେବା କି ନି? ତ ଯେତେ ଅଧିକା ପଲ୍ୟୁସନ୍ ହେବା, ହେତ୍କି ଅଧିକା ମାଇକ୍ରୋ ଅର୍ଗାନିଜିମ୍ ଥିବେ। ଯେତେ ଅଧିକା ମାଇକ୍ରୋ ଅର୍ଗାନିଜିମ୍ ଥିବେ, ସେତେ ଅଧିକା କାଁଟା ଅକ୍ସିଜେନ୍‌ର ଡିମାଣ୍ଡ ହେବା, ବୁଝିହେଲା କି ନି? ତ ଦେଖ, ଇନ କାଁଟା ପିଲେ, ୱାଟର୍ ଲେଭେଲ୍ ନର୍ମାଲ୍ ଥିଲା। ଆମେ ଧୀରେ ଧୀରେ କଚରା ଫିକି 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 ପଲ୍ୟୁସନ୍ କରତେ ଗନୁ, ତ କାଣା ଅକ୍ସିଜେନ୍‌ର ଡିମାଣ୍ଡ କମି କମି ଆଏଲା, ବୁଝିହେଲା? ଅକ୍ସିଜେନ୍‌ର ଡିମାଣ୍ଡ କମିଗଲା। ଯେତେବେଲେ କଚରା କମିଗଲା ଅର୍ ସେ ମାଇକ୍ରୋ ଅର୍ଗାନିଜିମ୍ ମାନେ ତାକେ କଚରାକେ ପୁରା ସାଫ୍ କରିଦେଲେ, ସେତେବେଲେ କାଁଟା ଅକ୍ସିଜେନ୍‌ର ଲେଭେଲ୍ ବଢ଼ି ବଢ଼ି ଗଲା, ବୁଝିହେଲା? ତାର୍ ହେନ୍ତା ପିଲେ BOD, biological oxygen demand. କଚରା ଫିକି ଫିକି ଗନୁ, ତ ମାଇକ୍ରୋ ଅର୍ଗାନିଜିମ୍ ମାନେ ଖେତେଲ୍ ଗଲେ, ତ BODର ଡିମାଣ୍ଡ ବଢ଼ତେଲ୍ ଗଲା। ଯେତେବେଲେ ପୁରା ସାଫ୍ ହେଇଗଲା, ଯେତେବେଲେ କଚରା ପୁରା ସାଫ୍ ହେଇଗଲା, କାଁଟା ୱାଟର ପଲ୍ୟୁସନ୍ କମିଗଲା, ତ ବାୟୋଲୋଜିକାଲ ଅକ୍ସିଜେନ୍ ଡିମାଣ୍ଡ ବି କମିଗଲା। ପିଲେ, ସୋର୍ ରଖିଥିବ, ଯେତେ ଅଧିକା ପଲ୍ୟୁସନ୍ ହେତ୍କି ଅଧିକା BOD। ଏତ୍କି କ୍ଲିଅର୍? ଏତ୍କି କ୍ଲିଅର୍ ହେଲ? ଏବେ ଦେଖ। To remove the waste from water or to estimate the amount of biodegradable organic matter in sewage water by measuring biochemical oxygen demand. ପିଲେ, ସେ କଥା କା କୁହାହେଇଛେ କି କାଁଟା ୱାଟର୍କେ ରିମୁଭ୍ କରବା ଲାଗି ଯେନ୍ ଅର୍ଗାନିକ୍ ମ୍ୟାଟର୍ ସିୱେଜ୍ ୱାଟର୍ର ଦରକାର ହେସି, ସେଟାକେ ଆମେ କାଣା କହେସୁଁ? Biological oxygen demand. Example of waste water treatment. ପିଲେ, ଏଟା ବହୁତ ଇମ୍ପୋର୍ଟାଣ୍ଟ। କାଁଟା? ୱେଷ୍ଟ ୱାଟର୍ ଟ୍ରିଟମେଣ୍ଟର example, foam, Friends of the Atacama Marsh. ବୁଝିହେଲା? ଏଟା ସୋର୍ ରଖିଥିବ। ଏବେ ଦେଖମା ପିଲେ, ବାୟୋ ମ୍ୟାଗ୍ନିଫିକେସନ୍। କାଁଟା? ବାୟୋ ମ୍ୟାଗ୍ନିଫିକେସନ୍। ତ ପିଲେ, ବାୟୋ ମ୍ୟାଗ୍ନିଫିକେସନ୍ ବେଲେ କାଁଟା? ଟକ୍ସିକ୍ ସବଷ୍ଟାନ୍ସେସ୍ ଯେତେ ଟ୍ରଫିକ୍ ଲେଭେଲ୍ରେ ଇନକ୍ରିଜ୍ ହେଇଯିବା, ସେତ୍କି ଅଧିକା ବାୟୋ ମ୍ୟାଗ୍ନିଫିକେସନ୍ ହେବା। ବୁଝିହେଲା? ପିଲେ ଦେଖ, ୱାଟର୍ ଥିଲା, ତାର୍ DDT level କେତେ ଥିଲା ପହେଲା? 0.003 ppm। ppm ବେଲେ ହେଲା ପିଲେ ପାର୍ଟସ୍ ପର୍ ମିଲିୟନ୍। ବୁଝିହେଲା? ଏଟା ଗୁଟେ ୟୁନିଟ୍ ଏ। ପିଲେ, ୱାଟର୍ରେ କେତେ ଥିଲା ତାର୍ DDT level? 0.003 ppm। ଫେର୍ ଗଲା ପିଲେ ଜୁ ପ୍ଲାଙ୍କଟନ୍। ଜୁ ପ୍ଲାଙ୍କଟନ୍ ୱାଟର୍ରେ ଏକା ରହେସି, ବୁଝିହେଲା? ତ ତାର୍ DDT କେତେ ହେଲା? 0.04 ppm। ପିଲେ, କେଁ ଯେ ତାର୍ ଇଟା ବଢ଼ଲା DDT level? କେଁ ଯେ କି ସେ ୱାଟର୍କେ କନଜ୍ୟୁମ୍ କଲା, ବୁଝିହେଲା? ତ ୱାଟର୍ରେ ଯେତେ ଟକ୍ସିକ୍ ସବଷ୍ଟାନ୍ସ ଥିଲା, ସବୁ ଗଲା ଜୁ ପ୍ଲାଙ୍କଟନ୍କେ। ତ ସେଥିର୍ ଲାଗି ୱାଟର୍ନୁ ଜୁ ପ୍ଲାଙ୍କଟନ୍ର DDT level ବଢ଼ଲା, ବାୟୋ ମ୍ୟାଗ୍ନିଫିକେସନ୍ ବଢ଼ଲା, ବୁଝିହେଲା? ପିଲେ, ଜୁ ପ୍ଲାଙ୍କଟନ୍ରୁ କାଁଟା? ଜୁ ପ୍ଲାଙ୍କଟନ୍କେ କିଏ ଖାଏଲା? ସ୍ମଲ୍ ଫିସ୍, ସେଟା ବି ୱାଟର୍ରେ ଅଛେ, ବୁଝିହେଲା? ୱାଟର୍ରେ ରହେସି ଫିସ୍ ମାନେ। ତ ଫିସ୍ର DDT level କେତେ ହେଲା? 0.5 ppm। ପିଲେ, ଜୁ ପ୍ଲାଙ୍କଟନ୍ରୁ ଅଧିକା ହେଲା କି ନି ସ୍ମଲ୍ ଫିସ୍ର? ଫେର୍ ସେ ସ୍ମଲ୍ ଫିସ୍କେ ଲାର୍ଜ ଫିସ୍ ଖାଏଲା, ଲାର୍ଜ ଫିସ୍ର DDT କେତେ ହେଲା? 2 ppm, 2 parts per million, ବୁଝିହେଲା? ପିଲେ, ଲାର୍ଜ ଫିସ୍କେ କାଁଟା? ଫିସ୍ ଇଟିଂ ବାର୍ଡ, ଯେନ୍ ବାର୍ଡ ମାନେ ଫିସ୍ ଖେସି, ସେଟାକେ ଖାଏଲା ସେ ବାର୍ଡ, ତ ତାର୍ DDT level କେତେ ହେଲା? 25 ପାର୍ଟସ୍ ପର୍ ମିଲିୟନ୍, ବୁଝିହେଲା? ତ ପିଲେ ଦେଖ, ଯେତେ ଅଧିକା ଟକ୍ସିକ୍ ସବଷ୍ଟାନ୍ସ ହେବା, ସେତେ ଅଧିକା ବାୟୋ ମ୍ୟାଗ୍ନିଫିକେସନ୍ ହେବା। ୱାଟର୍ରେ ଟକ୍ସିକ୍ ଲେଭେଲ୍ ଥିଲା, ତାର୍ନୁ ଜୁ ପ୍ଲାଙ୍କଟନ୍କେ ଗଲା, ତାର୍ନୁ ସ୍ମଲ୍ ଫିସ୍କେ ଗଲା, ସ୍ମଲ୍ ଫିସ୍ନୁ ଗଲା ଲାର୍ଜ ଫିସ୍କେ, ଲାର୍ଜ ଫିସ୍ନୁ ଗଲା ଫିସ୍ ଇଟିଂ ବାର୍ଡକେ। ଇନେ 0.003ରୁ ପିଲେ ଲାଷ୍ଟକେ ଆସ୍ଲା 25। ତ ବୁଝିପାରୁଛ କେନ୍ତା ଟକ୍ସିକ୍ ଲେଭେଲ୍ ଇନକ୍ରିଜ୍ ହେଇ ହେଇ ଗଲା? ପିଲେ, ଏଟାକେ ଆମେ କହେସୁଁ ବାୟୋ ମ୍ୟାଗ୍ନିଫିକେସନ୍। ବୁଝିପାରଲ? ଯେନ୍ଟା ବୁଝାଲି, ଖାଲି ଏବେ ୱାର୍ଡ଼ରେ ଲେଖା ହେଇଛେ ପିଲେ। Biomagnification is the increased concentration of toxic substances in successive trophic level. ସେଟା କହିଲି ପିଲେ। This phenomenon is well known for mercury and DDT. ତ ପିଲେ, ଇ ବାୟୋ ମ୍ୟାଗ୍ନିଫିକେସନ୍ ମର୍କ୍ୟୁରି ଆର୍ DDT ଲାଗି ଜାନସୁଁ ଆମେ। High concentration of DDT disturb calcium metabolism in birds, which causes thinning in egg cell and their premature breaking and causing decline in bird population. ତ ପିଲେ, ଯେନ୍ ଆଗ DDT ଦିଆ ହଉଥିଲା, DDT ତମେ ଜାନିଥିବ, ସେ DDT ଯେନ୍ ଦିଆ ହଉଥିଲା ପିଲେ, ସେଟା କେନ୍ଟା ବର୍ଡ଼ର କ୍ୟାଲସିୟମ୍ ମେଟାବୋଲିଜିମ୍କେ ଡିଷ୍ଟର୍ବ କରୁଥିଲା। କେଁ ଯେ କ୍ୟାଲସିୟମ୍ ମେଟାବୋଲିଜିମ୍କେ ଡିଷ୍ଟର୍ବ କରୁଥିଲା ବର୍ଡ଼ର। ଆର୍ କେଁ କରୁଥିଲା ପିଲେ, ଯେନ୍ ବାର୍ଡ଼ ଯେନ୍ ଏଗ୍ ଦଉଥିଲା, ବୁଝିହେଲା କି ନି, ସେଟାକେ ଥିନ୍ କରିଦଉଥିଲା ତାର୍ ଲେୟର୍କେ, ଆରୁ ଆଘ୍ନୁ ଏକା ବ୍ରେକ୍ କରିଦଉଥିଲା ଏଗ୍ ନି ଦେବାର୍ ଆଘ୍ନୁ। ତ ଏଟା ବାର୍ଡ଼ ଲାଗି ବହୁତ ହାର୍ମଫୁଲ୍ ଥିଲା। ଆରୁ ଏନ୍ତି DDT ଲାଗି ଏକା ଧୀରେ ଧୀରେ ବାର୍ଡ଼ର ପପୁଲେସନ୍ କମି କମି ଆସ୍ଲା। ଏତ୍କି କ୍ଲିଅର୍ ହେଲା? ତ ପିଲେ, ଆଜି ଲାଗି ଏତ୍କି। ଆମେ ଯେତେ ପଢ଼୍ନୁ ତାର୍ PYQ କର୍ମା, ବୁଝିହେଲା? କିଛି ନାଇଁ ପିଲେ, ଭଲସେ ପଢ଼ବ ଆଗ ଚାପ୍ଟରକେ, ଭଲସେ ବୁଝବ, ତାରପରେ ଯେ PYQ କରବ କି ମକ୍ ଟେଷ୍ଟ ମାନେ ଦେବ। ବୁଝି ହେଲା କି ନି? ଯେତେବେଲେ ତକ୍ କ୍ଲିୟର୍ ନାଇଁ ହେବ, ହେତେବେଲେ ତକ୍ PYQ କି ମକ୍ ଟେଷ୍ଟ ନାଇଁ କରବ। PYQ କଲେ ଚଲବା ପିଲେ, ବଟ୍ ମକ୍ ଟେଷ୍ଟ ନାଇଁ ଲଗାବ। ଏଟା ମୋର୍ ରିକ୍ୱେଷ୍ଟ ହେଲା। ଭଲସେ ବୁଝବ, ଚାପ୍ଟରକେ ପଢ଼ବ, ଫେର୍ ଯେ କାଣା କରବ? ମକ୍ ଟେଷ୍ଟ ଦେବ, ତ ତମକେ ବି ଭଲ୍ ଲାଗ୍ବା ଆର୍ ମକ୍ ଟେଷ୍ଟର ଆନ୍ସର୍ ମାନେ ଜଲ୍ଦି ଜଲ୍ଦି ଦେଇ ପାରବ। ଆର୍ ନାଇଁ ପଢ଼ିଥିବ ନାଇଁ ବାଟେ ମକ୍ ଟେଷ୍ଟ କରିଦେବ, କେଁ ଲାଭ୍? ଅଯଥାକେ ଷ୍ଟ୍ରେସ୍ ନେବ, କମ୍ ମାର୍କ ଆସ୍ଲେ, ଏ କି ନି? ତ ହେଥିର୍ ଲାଗି ପିଲେ ଭଲସେ ଚାପ୍ଟରକେ ବୁଝବ, PYQ କରବ, ମକ୍ ଟେଷ୍ଟ କରବ। ବୁଝି ହେଲା? ତ ଦେଖ, PYQ କର୍ମା। Minamata disease was caused in Japan due to the poisoning of. ତ ପିଲେ, ମିନାମାଟା ଡିଜିଜ୍ ବୋଲି ଗୁଟେ ଡିଜିଜ୍ ଅଛେ, ସେଟା କେନ ହେସି? ଜାପାନରେ କଜ୍ ହେସି, ଜାପାନରେ ହେସି। ବୁଝି ହେଲା? ତ ସେଟା କେନ୍ଥିର୍ ଲାଗି ମିନାମାଟା ଡିଜିଜ୍ ହେସି ବୋଲି ପଚରେଇଛେ। ତ କାଣା ହେବା ପିଲେ ତାର୍ ଆନ୍ସର୍? ତାର୍ ଆନ୍ସର୍ ହେବା ନିକେଲ୍। ବୁଝି ହେଲା? ତାର୍ ଆନ୍ସର୍ କାଣା ହେବା ପିଲେ? Nickel. World Water Resource Day is celebrated on. ଦେଖ, PYQ ପଚରେଇଛେ ପିଲେ, ତମକେ କହିଥିନି ଆଗ୍ନୁ, ଡେ ମାନେ ବହୁତ ଇମ୍ପୋର୍ଟାଣ୍ଟ ଏ, ପଢ଼ବ। ତ କାଁଟା, ୱାର୍ଲଡ ୱାଟର ରିସୋର୍ସ ଡେ କେବେ ମନା ହେସି ପିଲେ? ମାର୍ଚ୍ଚ 22ରେ। କେବେ? ମାର୍ଚ୍ଚ 22। ଏବେ ଦେଖ, blue baby syndrome disease is caused due to. ପିଲେ, ବ୍ଲୁ ବେବି ସିଣ୍ଡ୍ରୋମ୍ ଗୁଟେ ଡିଜିଜ୍ ଏ, ସେଟା କାଣା ପଲ୍ୟୁସନ୍ ହେଲେ କଜ୍ ହେସି ବୋଲଛେ। ତ ପିଲେ, ଏଟା କାଣା ହେବା? ଏଟାର ଆନ୍ସର୍ ହେବା ନାଇଟ୍ରେଟ୍ ପଲ୍ୟୁସନ୍। କାଣା? ନାଇଟ୍ରେଟ୍ ପଲ୍ୟୁସନ୍। ବୁଝି ହେଲା? କେନ୍ତା କେନ୍ତା କ୍ୱେଶ୍ଚିନ୍ ଆସୁଛେ ଦେଖୁଛ ତ ପିଲେ? ତ ହେଥିଲାଗି ଭଲସେ ପଢ଼ାପଢ଼ି କର। Which of the following is not a part of photochemical smog? ତ ପିଲେ, ଏଟାର ଆନ୍ସର୍ କାଣା ହେବା? SPM। କାଣା? SPM। ଏବେ ଦେଖ, the incremental increase of DDT and other toxic material at different trophic level in an aquatic ecosystem is called. ଏବେ ଜଷ୍ଟ ପଢ଼ିଥିନୁ ପିଲେ ତାର୍ ଆଗ୍ନୁ କି କାଣା, DDT level ଯଦି ସକ୍ସେସିଭ୍ ଟ୍ରଫିକ୍ ଲେଭେଲ୍ରେ ଯଦି ଇନକ୍ରିଜ୍ ହେଲା ବେଲେ ସେଟାକେ ଆମେ କାଣା କହେସୁଁ? ୱାଟର୍ ପଲ୍ୟୁସନ୍ କହେସୁଁ କେଁ, ଗ୍ରୀନ୍ ହାଉସ୍ ଇଫେକ୍ଟ କହେସୁଁ କେଁ, ୟୁଟ୍ରୋଫିକେସନ୍ କହେସୁଁ କେଁ, କି ବାୟୋମେଗ୍ନିଫିକେସନ୍ କହେସୁଁ କେଁ? ତ ପିଲେ, ଇତାର୍ ଆନ୍ସର୍ କାଣା ହେବା? ଦିଅ ତ, ଆନ୍ସର୍ ଦିଅ। ଇତାର୍ ଆନ୍ସର୍ ହେବା ପିଲେ ବାୟୋମେଗ୍ନିଫିକେସନ୍। ବୁଝି ହେଲା ପିଲେ? ନେକ୍ସଟ ଦେଖ, ବାୟୋକେମିକାଲ ଅକ୍ସିଜେନ୍ ଡିମାଣ୍ଡ ମେଜର୍ସ। ତ ପିଲେ, BOD କାଣା ମେଜର୍ କରସି? Industrial pollution, air pollution, oxygen released by microbes or dissolved oxygen needed by microbes to decompose organic waste. ପିଲେ, ଆମେ କାଣା ପଢ଼ିଛୁଁ? BOD ବେଲେ ଯେତେ ୱାଟର୍ ପଲ୍ୟୁସନ୍ ହେବା, ସେତ୍କି ମାଇକ୍ରୋବ୍ସ ମାନେ ଆସିକରି ତାର୍ BOD କେ ବଢ଼ାବେ। ବୁଝି ହେଲା? ତ କାଣା ହେବା? Dissolved oxygen needs by microbes to decompose organic waste. ବୁଝି ହେଲା? ଏତ୍କି କ୍ଲିଅର୍? ତ ପିଲେ, ଏଟା ଥିଲା ତମର୍ PYQ। ବୁଝି ହେଲା? ପିଲେ, ଭଲସେ ପଢ଼ାପଢ଼ି କରବ, ଭଲସେ ଚାପ୍ଟରକେ ବୁଝବ, ମକ୍ ଟେଷ୍ଟ ଲଗାବ, PYQ କରବ, ତମକେ କିଛି ଅସୁବିଧା ନାଇଁ ହୁଏ ପିଲେ। ବୁଝି ହେଲା? ଖାଲି ତମେ ଭଲସେ ପଢ଼ାପଢ଼ି କରବାର୍ ଅଛେ। ନେକ୍ସଟ କ୍ଲାସ୍ରେ ପଢ଼ମା ଆମେ ପିଲେ ପ୍ଲାଷ୍ଟିକ୍ ପଲ୍ୟୁସନ୍। କାଣା? Plastic pollution. ତ ପିଲେ, ଭଲସେ ପଢ଼ାପଢ଼ି କରବ, ଭଲସେ ରହ। ନେକ୍ସଟ ଭିଡ଼ିଓରେ ଦେଖା ହେମା।